ହାଏ, ନମସ୍କାର। ବିଜୟ କୁମାର ମେହେର ହୋଲସେଲ ଗୁଦାମକେ ଆପଣମାନଙ୍କୁ ସ୍ୱାଗତ। ତ ଆଜି ବିହା ତ ସିଜନ ତ ପଲେଇ ଆସଲା ପାଖକେ, ତ ସମସ୍ତଙ୍କୁ ଏବେ ତ ଯେନ୍ତା ହଉ ଦରକାର ପାଟ ଶାଢ଼ୀ, ହାଫ ଟିସୁ ଶାଢ଼ୀ। ତ ସେଥିର୍ଲାଗି ଆଜି ଆମେ କିଛି ହାଫ ଟିସୁ ଉପରେ ହିଁ ଶାଢ଼ୀଟା ଆମେ ଭିଡିଓ ବନାମା। ତ ଆମେ ଆଉ ଥରେ କହୁଛୁ, ଆମର ଦୁକାନଟା ଅଛେ ବଲାଙ୍ଗୀର ଠିକାଦାରପଡ଼ା ଛକରେ, ଯେନ୍ଟା କି ତଲେ SBI ATM ଅଛେ, ଉପରେ ଆମର ଦୁକାନଟା ଅଛେ। ତ ଆଜି ଆମେ ଦେଖମା କିଛି ହାଫ ଟିସୁ ଉପରେ, ଯେନ୍ଟା କି ନୂଆ ନୂଆ କଲେକ୍ସନ ଆସିଯାଇଛେ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛେ, ବହୁତ ବଢିଆ ଲାଗ୍ବା। ଦେଖୁନ୍, ହାଫ ଟିସୁ ଉପରେ ଗୋଟେ ହ୍ୱାଇଟ କଲର ଉପରେ, ହାଫ ହ୍ୱାଇଟ ଉପରେ ଟେରାକୋଟାର କାମ ହେଇଛେ, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଡିଜାଇନଟା। ଦେଖୁନ୍, କେତେ ୟୁନିକ୍ ଦେଇଛେ ପାଟଟା। ଏଟା ଟୋଟାଲ ଆଁଚଲଟା ଆସିଯିବା, ମସ୍ତ ବଢିଆ, ବହୁତ ବଢିଆ କାମ ଦେବା ଏଟା। ରାନୀ କଲରରେ ତାର ଆଁଚଲଟା ଆସିଯିବା, ଆଉ ଏଟା ତାର ବଡିଟା ଆମର ହ୍ୱାଇଟ କଲରରେ, ଅଫ ହ୍ୱାଇଟ କଲରରେ ଆସିଯିବା। ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା। ଆମକୁ ବୁନକାର ମାନେ ପ୍ରାଇସ୍ ମେନସନ କରବାର ଲାଗି ମନା କରିଛନ୍, ତ ଆପଣ ମାନେ ଯେନ୍ଟା ବି ଯଦି ପ୍ରାଇସ୍ ଜାନବାକେ ଚାହୁଁଛନ୍, ତ ଆମକେ ହ୍ୱାଟ୍ସଆପ୍ କରିପାରବେ, ଆମେ ଆପଣଙ୍କୁ ପ୍ରାଇସଟା ବତେଇ ଦେମୁ। ତ ଆପଣ ମାନେ ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ପାଟଟା ବହୁତ ସୁନ୍ଦର, ବହୁତ ଜବରଦସ୍ତ ହେଇଛେ ପୁରା, ପୁରା ୟୁନିକ୍ ଆଉ ଅଫିସିଆଲି ପ୍ୟାଟର୍ନ ପାଟ ଏ। ବହୁତ ବଢିଆ ଲାଗ୍ବା ପ୍ୟାଟର୍ନଟା। ଦେଖୁନ୍, ରାନୀ କଲରରେ ତାର ବର୍ଡରଟା ଅଛେ, ଆଉ ତାର କଲରଟା ଆମର ଅଫ ହ୍ୱାଇଟ ଅଛେ, ଟେରାକୋଟା କାମ ଅଛେ। ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଶାଢ଼ୀଟା, ଯେ କେ ପିନ୍ଧିଲେ ବି ବହୁତ ହି ବଢିଆ ମାନବା ଶାଢ଼ୀଟା। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା। ହେନ୍ତା ଆଉ ବି ବଢିଆ କଲେକ୍ସନ ମାନେ ଆସିଯାଇଛେ ଯେ ବିହା ସିଜନ ଲାଗି। ତ ଆମେ ସେ ବିହା ସିଜନ ଲାଗି ଦେଖାମା। ଆଉ ଗୁଟେ ବହୁତ ଡିମାଣ୍ଡରେ ଥିଲା, ଯେନ୍ଟା କି କୋଣାର୍କ ଚକ୍ର ଶାଢ଼ୀ, ଯେନ୍ଟା କି ବହୁତ ବଢିଆ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା। ଦେଖୁନ୍, ହାଫ ଟିସୁରେ ଏଇଟା ବି ଅଛେ ଡିଜାଇନଟା, ବହୁତ ୟୁନିକ୍ ୟୁନିକ୍ ଲାଗ୍ବା ଶାଢ଼ୀଟା। ଦେଖୁନ୍, ଖୁଲିକିନା ଆପଣଙ୍କୁ ଦେଖେଇ ଦଉଛୁଁ ପାଟଟା। ଏଟା ତାର ଆଁଚଲଟା ଆସିଯିବା ଆମର ଗୋଲ୍ଡେନ କଲରରେ ଆଉ ରେଡ କଲରରେ ଆଁଚଲ ଆସିଯିବା। ଆଉ ଏଇଟା ତାର ଅଲ୍ ଟୋଟାଲ ବଡିଟା ଆସିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା କଲରଟା, ଯେନ୍ଟା କି ଆମର କଫି କଲରରେ ଗୋଲ୍ଡେନ କଲର ବର୍ଡରର କାମ ହେଇଛେ, ଆଉ ଆମର ଶଙ୍ଖ ଚକ୍ର ଆଉ ସିଂହର ତାର ମୂର୍ତ୍ତି ମାନେ ରହିଛେ। ଦେଖୁନ୍, ଏଇ ବହୁତ ବଢିଆ ଲାଗ୍ବା କଲରଟା, ଯେନ୍ଟା କି ବେଷ୍ଟ ପ୍ରାଇସରେ ଆପଣଙ୍କୁ ଆମର ଦୁକାନେ ହୋଲସେଲ ପ୍ରାଇସରେ ମିଲିଯିବା। ଆପଣ ମାନେ ନେଇ ପାରବେ ହୋଲସେଲ ପ୍ରାଇସରେ। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ଲାଗୁଛେ। କଫି କଲରରେ ଅଛେ ଡିଜାଇନଟା, ବହୁତ ସୁନ୍ଦର, ବହୁତ ବଢିଆ ହେଇଛେ, ଦେଖବାର୍ ଲାଗି ବି ବହୁତ ବଢିଆ ଲାଗ୍ବା କଲରଟା, ମସ୍ତ ବନିଛେ। ଦେଖୁନ୍, ବହୁତ ୟୁନିକ୍। ଆପଣ ଅନଲାଇନ ବି ଅର୍ଡର କରି ପାରବେ ଶାଢ଼ୀଟା। ଅନଲାଇନ ଅର୍ଡର କରବାକେ ଚାହୁଁଛନ୍ ବେଲେ ବି ଆପଣଙ୍କୁ ଅନଲାଇନରେ ଶାଢ଼ୀଟା ମିଲିଯିବା। ହେନ୍ତା ଆଉ ଗୁଟେ ଅଛେ, ଯେନ୍ଟା କି ବ୍ରାଇଡଲ କଲର, ଯେନ୍ଟା କି ରାନୀ ପିଙ୍କ କଲରରେ ଡିଜାଇନଟା ବନିଛେ, ବହୁତ ସୁନ୍ଦର ଲାଗ୍ବା ଏଇଟା ବି। ଦେଖୁନ୍, ବଢିଆ ୟୁନିକ୍ କଲରଟେ ଏଇଟା ବି। ଦେଖୁନ୍, ଏଟା କାମ ହେଇଛେ। ତାର ଆଁଚଲଟା ବି ବହୁତ ବେଷ୍ଟ ହେଇଛେ, ବହୁତ ସୁନ୍ଦର ଲାଗ୍ବା ଆଁଚଲଟା, ବହୁତ ହି ସୁନ୍ଦର କାମ ସାଙ୍ଗେ ହେଇଛେ ଡିଜାଇନଟା। ଆଉ ଏଇଟା ତାର ଅଲ୍ ଟୋଟାଲ ବଡିଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା। ଫିନିସିଂ କାମ ସାଙ୍ଗେ ଆପଣଙ୍କୁ ନୂଆ ଟାଇପର କଲରର ଧଡ଼ିରେ ମିଲିଯିବା, ଆଉ ତାର ଆଁଚଲ ବି ନୂଆ କଲର ଟାଇପର ଆଁଚଲଟେ ଆସିଯିବା। ଦେଖୁନ୍, ବହୁତ ବଢିଆ ଲାଗ୍ବା, ଯେ କେ ପିନ୍ଧିଲେ ବି ଶାଢ଼ୀଟା ବହୁତ ବଢିଆ ମାନବା। ହେଲା, ଏଇଟା ହଉଛେ ବ୍ରାଇଡଲ କଲର, ବିହାର ଲାଗି ବେଷ୍ଟ କଲର ଏ। ଭୁଆସେନ ମାନଙ୍କର ଲାଗି ବଢିଆ କଲରଟେ ବନିଛେ। ଦେଖୁନ୍, ନୂଆ କଲରରେ ପୁରା ବନା ହେଇଛେ, ତା ଧଡ଼ିଟା ନୂଆ କଲରରେ, ନୂଆ କଲର ଅଛେ, ପୁରା ମସ୍ତ ଅଛେ। ପିନ୍ଧିଲେ ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା, ପୁରା ଫୁଲ ଟିସୁର ଲୁକର ପଲେଇ ଆସବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା। ତାର ୱାର୍କ ବି ବହୁତ ବଡ଼ି ସାରା ୱାର୍କ ଦେଇଛେ, ତ ଯେ କେ ପିନ୍ଧିଲେ ବି ସେଇଟା ବହୁତ ହି ବଢିଆ ମାନବା ଶାଢ଼ୀଟା। ତ ହେନ୍ତା ଆଉ ଗୁଟେ ବହୁତ ସୁନ୍ଦର କଲରଟେ ଅଛେ, ଦେଖୁନ୍, ଏଇ ବହୁତ ବଢିଆ କଲରଟେ। ଦେଖୁନ୍, ବଢିଆ କଲରଟେ। ଆପଣ ମାନେ କଲର ମାନେ ଖୋଜୁଥିବେ, ବଟ୍ ଏ କଲର ମାନେ ଦେଖୁନ୍ କେତେ ସୁନ୍ଦର, କେତେ ବଢିଆ ଲାଗ୍ବା ଏ ପିନ୍ଧଲା ପରେ। ପୁରା ନୂଆ କଲର ଏ, ୟୁନିକ୍ କଲର ଏ। ଦେଖୁନ୍, ଆଁଚଲଟା ଏଇଟା ଆସିଯିବା, ପୁରା ମସ୍ତ ଆସିଯିବା ଆଁଚଲଟା ଏଇଟା। ତାର ହାଫ ଟିସୁରେ ଗୋଲ୍ଡେନ କଲର, ରେଡ କଲର ଆଁଚଲ ଆସିଯିବା, ଯେନ୍ଟା କି ମିକ୍ସ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା, ବହୁତ ବଢିଆ ଲାଗ୍ବା କଲରଟା। ଆଉ ଏଇଟା ତାର ଅଲ୍ ଟୋଟାଲ ବଡିଟା ଆସିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା। ଦେଖୁନ୍, କେନ୍ତା କାମ ହେଇଛେ ଏ ଡିଜାଇନଟା, ବହୁତ ହି ବଢିଆ କାମ ସାଙ୍ଗେ ହେଇଛେ ଶାଢ଼ୀଟା, ବହୁତ ୟୁନିକ୍ ଲାଗ୍ବା କଲରଟା। ଆମର ରେଡ କଲରରେ ବର୍ଡରଟା ହେଇଛେ, ଆଉ ତା ଡିଜାଇନଟା ବି ବହୁତ ହି ବଢିଆ ହେଇଛେ। ବହୁତ ସୁନ୍ଦର କାମ ଆସିଯିବା ଶାଢ଼ୀଟା। ହେନ୍ତା ଆଉ ଗୁଟେ ବଢିଆ ୟୁନିକ୍ କଲରଟେ ଅଛେ, ଯେନ୍ଟା କି ମସ୍ତ କଲର, ପୁରା ଅଫିସିଆଲି କଲର। ତ ସେନ୍ତା କଲର ଉପରେ ହିଁ ଦେଖାମା, ଯେନ୍ଟା କି ଆପଣ ମାନଙ୍କୁ ଲାଗୁଛେ, ମୋର ବିଶ୍ୱାସ କି ଆପଣ ମାନଙ୍କୁ ବହୁତ ଭଲ ଲାଗ୍ବା। କଲର ମାନେ ବହୁତ ସୁନ୍ଦର କଲର ମାନେ ଆସିଯାଇଛେ ଦେଖୁନ୍। ପୁରା ମସ୍ତ କଲର ସାଙ୍ଗେ ତାର କଲରର ଦେଖୁନ୍, କେନ୍ତା ଧଡ଼ି କଲର ସାଙ୍ଗେ ଆମର ଇଟା ମ୍ୟାଚ୍ କରୁଛେ, ହେନ୍ତା ହିଁ ଧଡ଼ି କଲର ଆଛେ। ପୁରା ବଢିଆ ଲାଗବା, ଆପଣ ମାନେ ପିନ୍ଧବେ ବେଲେ ବି ବଢିଆ ଲାଗବା, ଡିଜାଇନ ବି ବହୁତ ବେଷ୍ଟ ରହେବା। ଦେଖୁନ୍, ପୁରା ଫାଇନ କାମ ହେଇଛେ, ବହୁତ ସୁନ୍ଦର କାମ ସାଙ୍ଗେ ଆପଣଙ୍କୁ ମିଲବା। ଆମର ଦୁକାନଟା ଅଛି ବଲାଙ୍ଗୀର ଠିକାଦାର ପଡା ଛକରେ। ଆପଣ ହାଫ ଟିସୁ ନେବାକେ ଚାହୁଁଛନ୍ ତ ଆପଣ ପାଖେ ବହୁତ ଭେରାଇଟି ଅଛି ହାଫ ଟିସୁ ଉପରେ। ଆପଣ କଲର ବି ଯେନ୍ କଲର ବୋଲବେ ସେ କଲର ଆପଣ ପାଖେ ଆଭେଲେବୁଲ ହେଇଯିବା। ଏଟା ଦେଖୁନ୍, ନୂଆ ୱାର୍କ ଉପରେ ହିଁ ଅଛି, ବ୍ଲାଉଜ ପିସଟା ୱାର୍କ ଆସିଯିବା, କଲର ବି ସବୁନୁ ବେଷ୍ଟ ରହେବା, ବହୁତ ସୁନ୍ଦର ଲାଗବା। ବେଷ୍ଟ କଲର ସାଙ୍ଗେ ଆସବା, ବହୁତ ସୁନ୍ଦର କାମ ସାଙ୍ଗେ ଆସିଯିବା। ଦେଖୁନ୍ କେନ୍ତା କାମ ହେଇଛେ ଯେ, ଜବରଦସ୍ତ କାମ ସାଙ୍ଗେ ଆସବା। ଆସୁନ୍, ଆମର ଦୁକାନକେ ଭିଜିଟ କରୁନ୍ ଆପଣ ମାନେ, ଶାଢୀ ପାଟ ମାନେ ସବୁ ଦେଖୁନ୍, କେତେ ବଢିଆ କେତେ ସୁନ୍ଦର ଲାଗବା ଯେ। ଦେଖୁନ୍, ଏଟା ବି ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଆସିଯିବା। ତ ଆପଣ ମାନେ ଯଦି ନେବାକେ ଚାହୁଁଛନ୍ ବେଲେ ଆମକେ ହ୍ୱାଟ୍ସଆପ୍ କୁନୁ, ଆମେ ଆପଣଙ୍କୁ ପ୍ରାଇସଟା ବତେଇଦେମୁ। କାହିଁକି ଆମକେ ବୁନକାର ମାନେ ଭାଇ ମାନେ ମନା କରିଛନ୍ କି ପ୍ରାଇସଟା ମେନସନ ନାଇଁ କରବାର ଲାଗି, ତ ସେଥିର୍ ଲାଗି ଆମେ ପ୍ରାଇସଟା ମେନସନ କରି ନାଇଁ ପାରବା। ଏଟା ଗୋଟେ ଦେଖୁନ୍, ଏଟା ବି ବହୁତ ସୁନ୍ଦର କଲରଟେ ଅଛେ। ଦେଖୁନ୍ କେନ୍ତା ହେଇଛେ କାମ ଦେଖୁନ୍, ଯେନ୍ଟା କି ଏଲିଫେଣ୍ଟ ଉପରେ କାମ ହେଇଛେ, ଏଲିଫେଣ୍ଟ ଆଉ ଫୁଲ ଉପରେ କାମ ହେଇଛେ। ମସ୍ତ କଲରଟେ, ବଢିଆ ପର୍ପଲ, ଲାଇଟ ପର୍ପଲରେ ଆମର ଡିପ୍ ପର୍ପଲ ବାଇଗଣୀ କଲର ପୁରା ମିକ୍ସ ହେଇଯାଇଛେ, ଯେନ୍ଟା କି ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା। ସାଇନିଂଟା ପୁରା ଟିସୁ ପାଟର ସାଇନିଂଟା ଡବଲ ସାଇନିଂ ଆସିଯିବା, ଯେନ୍ଟା କି ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ଯେନ୍ଟା କି ୟୁନିକ ୟୁନିକ ଲାଗବା, ତାର ମାନେ ଅଫିସିଆଲି ଲେଖା ଲାଗବା। ଏଟା ବି ବହୁତ ସୁନ୍ଦର ହେଇଛେ। ବ୍ଲାଉଜ ପିସଟା ପ୍ଲେନ ବାଇଗଣୀ କଲରରେ ଅଛେ, ଆଉ ତାର ବଡିଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲରରେ ହେଇଯାଇଛେ। ଦେଖୁନ୍ ନା କାମ ହେଇଛେ ଯେ, ସୁନ୍ଦର କାମ ସାଙ୍ଗେ ହେଇଛେ ପୁରା। ହାତୀ ସାଙ୍ଗେ ଆମର ଡିଜାଇନଟା ହେଇଛେ, ବହୁତ ଭଲ ଲାଗବା ପିନ୍ଧଲା ପରେ ଶାଢୀଟା। ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ, ଯେନ୍ଟା କି ପିନ୍ଧଲା ପରେ ତାର ଲୁକଟା ଆହୁରି ବଢିଯିବା ଶାଢୀର। ଆଉ ଗୁଟେ ଦେଖମା, ଆଉ ଗୁଟେ ବଢିଆ ସୁନ୍ଦର କଲରଟେ ଅଛେ ଏଇଟା ବି, ଯେନ୍ଟା କି ବେଷ୍ଟ କଲର ଉପରେ ଅଛେ। ଦେଖୁନ୍, ଚଉଡ଼ା ଧଡ଼ିରେ କାମ ଆସିଯିବା, ଆମର ଗଛ ଡିଜାଇନରେ ଆସିଯିବା, ଯେନ୍ଟା କି ବହୁତ ଲୋକର ପସନ୍ଦ ଏନ୍ତା ଧଡ଼ି ଉପରେ, ବହୁତ ଲୋକ ଖୁସନ୍ ଏନ୍ତା ଧଡ଼ି ଉପରେ, ତ ସେ ଧଡ଼ି ଉପରେ ହିଁ ଅଛେ। ଦେଖୁନ୍, ଏ ଆଞ୍ଚଲଟା ଆସିଯିବା ପୁରା ମସ୍ତ ବ୍ଲୁ କଲର, ରୟାଲ ବ୍ଲୁ କଲରରେ ଆଞ୍ଚଲଟା ଆସିଯିବା, ଆଉ ତାର ବଡିଟା ଆମର ପୁରା ମସ୍ତ ନ୍ୟୁ କଲରରେ ଆସିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା, ମସ୍ତ କାମ ସାଙ୍ଗେ ମସ୍ତ ବନିଛେ ଶାଢୀଟା। ଦେଖୁନ୍ କେନ୍ତା କାମ ହେଇଛେ ଯେ, ଯେ କିଏ ପିନ୍ଧିଲେ ବି ବହୁତ ସୁନ୍ଦର ମାନବା ଶାଢୀଟା। ଆପଣଙ୍କୁ ପୁରା ଠିକ ପ୍ରାଇସରେ ହିଁ ମିଲିଯିବା, ରେଟ୍ ଉପରେ ଆପଣ ହୋଲସେଲ ପ୍ରାଇସରେ ହିଁ ମିଲିଯିବା। ଦେଖୁନ୍, ଆପଣମାନେ ଯଦି ନେବାକେ ଚାହୁଁଛନ୍ ବେଲେ ଆମକେ କଣ୍ଟାକ୍ଟ କରୁନ୍, ଆପଣଙ୍କୁ ହୋଲସେଲ ପ୍ରାଇସରୁ ହୋଲସେଲ ପ୍ରାଇସରେ ଆମେ ଆପଣଙ୍କୁ ଦେଇଦେମୁ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା, ପୁରା ମସ୍ତ ୟୁନିକ ଲାଗବା। ଆଉ ତାର ବଡି ବି ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ। ଦେଖୁନ୍, ପିନ୍ଧଲା ପରେ ବହୁତ ହି ବଢିଆ ଲାଗବା, ବହୁତ ହି ସୁନ୍ଦର ଲାଗବା ପାଟଟା। ଏନ୍ତା ଆଉ ଗୁଟେ ବହୁତ ସୁନ୍ଦର କଲରଟେ ଅଛେ, ଏଟା ବି ବହୁତ ଲୋକ ଡିମାଣ୍ଡ କଲେ, ଏଟା ବି ବହୁତ ବଢିଆ ଲାଗବା। ଦେଖୁନ୍, କଲର ମାନେ ପିନ୍ଧଲା ପରେ ବହୁତ ହି ୟୁନିକ ଲାଗ୍ସି, ବହୁତ ସୁନ୍ଦର ଲାଗ୍ସି, ଯେନ୍ଟା କି ପିନ୍ଧଲା ପରେ ହିଁ ତାର ଲୁକଟା ବଦଲି ଯାଏସି। ପିନ୍ଧଲା ବେଲେ ତାର ଲୁକ୍ ପୁରା ଚେଞ୍ଜ ହେଇଯିବା, ପାଟର ଚେଞ୍ଜ ହେଇଯିବା, ତାର ଡିଜାଇନ ବି ବହୁତ ସୁନ୍ଦର ଲାଗବା ପିନ୍ଧଲା ପରେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଆସିଛେ। ଖାଲି ହାଫ ଟିସୁ ଉପରେ ହିଁ ଅଛି, ଡିଜାଇନ ମାନେ ବନା ହେଇଛେ, ଯେନ୍ଟା କି ଆପଣଙ୍କର ବହୁତ ଡିମାଣ୍ଡରେ ଚାଲିଛେ ହାଫ ଟିସୁ। ଏବେ ବହୁତ ଲୋକ ହାଫ ଟିସୁ ହିଁ ଖୋଜୁଛନ୍, ତ ସେ ହାଫ ଟିସୁ ଉପରେ ହିଁ ଯେନ୍ଟା କି ଆମର ଟ୍ରେଣ୍ଡରେ ଚାଲିଛେ, ସେ ହାଫ ଟିସୁ ଉପରେ ହିଁ ଡିଜାଇନଟା ବନା ହେଇଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଆପଣ ମାନେ ଆସୁନ୍, ଆମର ଦୁକାନକେ ଭିଜିଟ କରୁନ୍, ଆପଣ ପ୍ରାଇସ ବି ଜାନବେ ଆଉ ତାର ଡିଜାଇନ ବି ଦେଖବେ। ବହୁତ ସାରା ହାଫ ଟିସୁ ଆସିଯାଇଛେ ବିହାର ଲାଗି, ଯେନ୍ଟା କି ବହୁତ ଡିମାଣ୍ଡରେ ଚାଲିଛେ ଏବେ ହାଫ ଟିସୁ, ହେନ୍ତା ହିଁ ଟିସୁ ଉପରେ ହିଁ ଅଛେ। ଏବେ ଆଉ ଗୁଟେ ଦେଖମା, ଯେନ୍ଟା କି ବହୁତ ଲୋକର ଫେଭରାଇଟ କଲର, କଫି କଲର ଉପରେ ଅଛେ, ଯେନ୍ଟା କି ଟେରାକୋଟା କାମ ଅଛେ, ବହୁତ ଲୋକ ଖୁସନ୍ ଇ କଲର ଉପରେ। ଦେଖୁନ୍, ବହୁତ ବଢିଆ ଲାଗବା କଲରଟା, ଡିଜାଇନଟା ମସ୍ତ ବନିଛେ ପୁରା। ଆଁଚଲଟା ବି ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ବନିଛେ। କଫି କଲରରେ ଆମର କାମ ହେଇଛେ, ରେଡ କଲରର ଚାରଟା କଲରର କାମ ହେଇଛେ। ଦେଖୁନ୍, କେନ୍ତା କାମ ହେଇଛେ ଯେ, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଡିଜାଇନଟା, ମସ୍ତ ପୁରା ବନିଛେ। ଆଉ ତାର ଆଁଚଲଟା ଆସିଯିବା ଆମର ଗୋଲ୍ଡେନ କଲରରେ ଆଁଚଲ ଆସିଯିବା। ଦେଖୁନ୍, ଗୋଲ୍ଡେନ ରେଡ କଲରରେ ଆଁଚଲଟା ଆସିଯିବା। ଟେରାକୋଟା ଉପରେ ହିଁ ଡିଜାଇନଟା ବନିଛେ, ଯେନ୍ଟା କି ବହୁତ ହି ବଢିଆ ଲାଗ୍ବା ଶାଢୀଟା। ହାଫ ଟିସୁ ଉପରେ ହିଁ ଅଛେ ଏଇଟା ବି। ଦେଖୁନ୍, ଲାଗୁଛି ହାଫ ଟିସୁ ଉପରେ ହିଁ ବେଷ୍ଟ ରହେବା। ଛୋଟ ଛୋଟ ପିନରେ ଡିଜାଇନଟା ବନିଛେ। ଆମର ଦୁକାନଟା ଅଛେ, ଫେର୍ ସେ କହିଦଉଛୁ, ବଲାଙ୍ଗୀର ଠିକାଦାରପଡ଼ା ଛକରେ ଅଛେ, ଯେନ୍ଟା ମାନେ କି ଆପଣ ମାନେ ଆସଲେ ଯଦି ଜାନି ନାଇଁ ପାରବେ, ଆମକେ କଣ୍ଟାକ୍ଟ କରି କରି ଆସି ପାରବେ। ଗୋଟେ ଭଲ ନର୍ତକୀ କାମ ଉପରେ ଅଛେ, ଯେନ୍ଟା କି ବହୁତ ଡିମାଣ୍ଡରେ ଚାଲିଛେ, ହେନ୍ତା ହିଁ ନର୍ତକୀ ଅଛେ। ଦେଖୁନ୍, ଗ୍ରୀନ କଲର ବର୍ଡର ଆସିଯିବା ଆଉ ଆମର ନର୍ତକୀର କାମ ଆସିଯିବା। ଗ୍ରୀନ କଲର ଆଁଚଲ ସାଙ୍ଗେ ତାର ଗ୍ରୀନ କଲର ବର୍ଡର ବି ଦେବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଡିଜାଇନଟା। ଦେଖୁନ୍, କେତେ ମସ୍ତ ଲାଗ୍ବା ଏ ଶାଢୀଟା। ପାଟଟା ପୁରା ନୂଆ ନୂଆ, ୟୁନିକ୍ ୟୁନିକ୍ ଲାଗ୍ବା ପାଟଟା, ଯେନ୍ଟା କି ପିନ୍ଧଲା ପରେ ଆପଣଙ୍କୁ ବହୁତ ହି ବଢିଆ ମାନବା ପାଟଟା। ବହୁତ ସୁନ୍ଦର, ବହୁତ ବଢିଆ ହେଇଛେ ଡିଜାଇନଟା। ଦେଖୁନ୍ କେନ୍ତା କାମ ହେଇଛେ, ଗ୍ରୀନ କଲରରେ ନର୍ତକୀ ପ୍ୟାଟର୍ନ ହେଇକିନା ହେଇଛେ ଡିଜାଇନଟା। ହାଫ ଟିସୁ ଉପରେ ହିଁ ଡିଜାଇନ ମାନେ ଦେଖମା, ଯେନ୍ଟା କି ପ୍ରାଇସ୍ ଜାନବାର ଲାଗି ଚାହୁଁଛନ୍ ବେଲେ ଆମକେ ଆପଣ ହ୍ୱାଟ୍ସଆପରେ ପଚରି ପାରବେ। ଆଉ ଗୋଟେ ଦେଖୁନ୍, ଏଟା ବି ହାଫ ଟିସୁ ଉପରେ, ଯେନ୍ଟା କି ବହୁତ ଲୋକ ଖୋଜୁଛନ୍ ବ୍ଲାଉଜ ପିସ୍ ୱାର୍କ ଉପରେ, ତ ସେ ବ୍ଲାଉଜ ପିସ୍ ୱାର୍କ ଉପରେ ହିଁ ଡିଜାଇନଟା ବନିଛେ। ଦେଖୁନ୍, ମସ୍ତ ବନିଛେ ପୁରା, ଏନ୍ତା କାମ ହେଇଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା। ଗ୍ରେ ଆଉ ପର୍ପଲ କଲରରେ ମିକ୍ସରେ ହେଇଛେ ଶାଢୀଟା। ଗ୍ରେ ଆଉ ପର୍ପଲ କଲରରେ ମିକ୍ସରେ ବନିଛେ ଶାଢୀଟା। ଆଁଚଲଟା ପୁରା ଆମର ରୟାଲ ସର୍ଫ କଲର ଯେନ୍ଟା କି ଅଛେ, ସେ କଲର ଉପରେ ଅଛେ ଆଁଚଲଟା। ଆଉ ତାର ବଡିଟା ଅଛେ ବହୁତ ସୁନ୍ଦର କଲରଟେ, ବହୁତ ବଢିଆ କଲରଟେ, ବଢିଆ ପୁରା ମସ୍ତ କଲରଟେ ହେଇଛେ, ପୁରା ୟୁନିକ୍ କଲରଟେ ହେଇଛେ। ବହୁତ ହି ବଢିଆ ଲାଗ୍ବା, ଯେ କେହି ପିନ୍ଧଲେ ବି ବଢିଆ ମାନବା। ବ୍ରାଇଡାଲ ନୁ ଷ୍ଟାର୍ଟ କରିକରି ମା ମାନ ତକ୍ ଯେ କେହି ପିନ୍ଧଲେ ବି ଶାଢୀଟା ବହୁତ ହି ବଢିଆ ମାନିବା। ଦେଖୁନ୍, କଲରଟା ତ ପୁରା ନୂଆ ଲାଗୁଛେ, ବହୁତ ପ୍ୟାରା କଲରଟେ। ଦେଖୁନ୍, ଡିଜାଇନ ବି ବହୁତ ତାର ପୁରା ଭରି ଭରି କରି ଡିଜାଇନଟା ବନିଛେ। ତାର ଆଁଚଲଟା ଆସିଯିବା ଏଇଟା, ଆଉ ତାର ବଡିଟା ଆସିଯିବା, ବହୁତ ସୁନ୍ଦର ବଡି ଆସିଯିବା। ପୁରା ପ୍ୟାରା କଲରଟେ, ବହୁତ ବଢିଆ ଲାଗ୍ବା। ଏବେ ଗୁଟେ ଦେଖୁନ୍, ଯେନ୍ଟା କି ନୂଆ ଟାଇପର ବର୍ଡରଟେ ଆସିଯିବା ଆମର, ହାତୀ ବର୍ଡରରେ ଡବଲ ବର୍ଡର ଆସିଯିବା। ରାନୀ କଲରରେ ଆମର ବ୍ଲୁ, ରୟାଲ ବ୍ଲୁ କଲରର ଡିଜାଇନଟା ଦେବା। ବହୁତ ସୁନ୍ଦର ଲାଗ୍ବା, ଏଇଟା ବି ବହୁତ ବଢିଆ ଲାଗ୍ବା କଲରଟା। ଦେଖୁନ୍, କେତେ ମସ୍ତ ଲାଗୁଛେ ଯେ। ଏଇଟା ତାର ଟୋଟାଲ ବଡିଟା ଦେଖୁନ୍, ତାର ଏଇଟା ପଲେଇ ଆସବା ତାର ଆଁଚଲଟା, ଆଉ ଏଇଟା ତାର ଟୋଟାଲ ଅଲ୍ ବଡିଟା ଆସିଯିବା। ଦେଖୁନ୍, ବହୁତ ବଢିଆ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା ଆମର ଡିଜାଇନଟା। ଦେଖୁନ୍, ବ୍ଲୁ କଲର, ରୟାଲ ବ୍ଲୁ ଟାଇପର କଲରରେ ଆମର ରାନୀ କଲରର କାମ ହେଇଛେ। ପିନ୍ଧଲା ପରେ ବହୁତ ହି ସୁନ୍ଦର, ବହୁତ ହି ଫାଇନ କାମ ଲାଗ୍ବା। ବହୁତ ଲୋକ ଖୋଜୁଛନ୍ ଜବରଦସ୍ତ କଲର କାମ ବାଲା, ଯେନ୍ଟା କି ବ୍ଲାଉଜ ପିସ୍ ୱାର୍କ ଏଇଟା ବି ଆସିଯିବା ଆପଣଙ୍କୁ, ହେଲା। ବ୍ଲାଉଜ ପିସ୍ ୱାର୍କ ଏଇଟା ଦେଖୁନ୍, ତାର ବ୍ଲାଉଜ ପିସ୍ଟା ୱାର୍କ ପଲେଇ ଆସୁଛେ। ଆଉ ଏଇଟା ତାର ଟୋଟାଲ ଅଲ୍ ବଡିଟା ଆସିଯାଉଛେ। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା। ଦେଖୁନ୍, ବହୁତ ପ୍ୟାରା କଲରଟେ ବି, ଏଇଟା ବି ବହୁତ ବଢିଆ ଲାଗ୍ବା। ବ୍ରାଇଡାଲ ମାନଙ୍କର ଲାଗି ବେଷ୍ଟ ରହେବା ସବୁବେଲେ କଲରଟା, ଯେନ୍ଟା କି ହାଫ ଟିସୁରେ ହିଁ ଆସିଯାଉଛେ। ଦେଖୁନ୍, ସବୁବେଲେ କି ନୂଆ କିଛି ଏତେ ନୂଆ ଲାଗ୍ବା ଡିଜାଇନଟା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ଦେବା। ଏବେ ଆହୁରି କିଛି ନୂଆ ନୂଆ ସବୁ ତ ଦେଖେନି ହୁଏ, କେତେ ୟୁନିକ୍ ୟୁନିକ୍ ଡିଜାଇନ ଆଜି ବାଛିକିନା ଦେଖା ହଉଛି ଆପଣମାନଙ୍କୁ। ଏଇଟା ଗୋଟେ ଦେଖୁନ୍, ଏଇଟା ବି ବହୁତ ସୁନ୍ଦର କଲରଟେ, ଗ୍ରୀନ କଲର ବର୍ଡର, ଯେନ୍ଟା କି ବଢିଆ କଲର ବର୍ଡରଟେ ଦେଇଛେ। ଗ୍ରୀନ କଲର ବର୍ଡରରେ ଆମର ହାତୀ କାମ ସାଙ୍ଗେ ଦେଇଛେ ଡିଜାଇନଟା। ଦେଖୁନ୍, ଏବେ ତ ବିହା ସିଜନ ହେଇଗଲା, ସମସ୍ତଙ୍କୁ ପ୍ରାୟ ପାଟ ଦରକାର। ସମ୍ବଲପୁରୀ ଶାଢୀରୁ ପାଟ ଲୋକ ବେଶୀ ଇହାଦେ ମାଗି ବସୁଛନ୍ ଆମକେ ମାନକେ, ତ ସେଥିର୍ଲାଗି ପାଟ ହିଁ ଭେରାଇଟି ଆମକେ ବେଶୀ ରଖବାକେ ପଡୁଛେ ଏବେ। ଦେଖୁନ୍ କେନ୍ତା କାମ ହେଇଛେ ଯେ, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ରେଡ୍ କଲର ରେ ଆମର ଗ୍ରୀନ କଲର ର କାମ ହେଇଛେ। ବିହାର ଲାଗି ସବୁବେଲେ ବେଷ୍ଟ କଲର ହିସାବେ ଯେ କେହି ପିନ୍ଧଲେ ବି କଲରଟା ବହୁତ ହି ସୁନ୍ଦର ମାନବା। ଦେଖୁନ୍, ବହୁତ ସୁନ୍ଦର, ବହୁତ ୟୁନିକ୍ କଲର ସାଙ୍ଗେ ଆସିଛେ ଶାଢୀଟା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ବନିଛେ କଲରଟା। ପୁରା ନୂଆ ନୂଆ ଲାଗବା ପାଟଟା। ଏବେ ଆଉ ଗୁଟେ ଦେଖମା, ଏ ବହୁତ ସୁନ୍ଦର କଲରଟେ, ଏଇଟା ବି ବ୍ଲାକିଶ ୱାର୍କ ବାଲା, ଯେନ୍ଟା କି ଗୁଟେ ଦେଖାଇଥିଲା ତାନୁ ଆଉ ଟିକେ ବଢିଆ ଲାଗବା। ଦେଖୁନ୍, ଏନ୍ତା କାମ ହେଇଛେ କଲରଟା, ମସ୍ତ କଲରଟେ ପୁରା। ଆଁଚଲଟା ଆସିଯିବା ଆମର ସର୍ଫ କଲରରେ ଆସିଯିବା, ଆଉ ତାର ବଡିଟା ବି ବହୁତ ସୁନ୍ଦର, ବହୁତ ବଢିଆ କଲରରେ ଆସବା। ବହୁତ ହି ବେଷ୍ଟ ଲାଗବା ଶାଢୀଟା, ବହୁତ ହି ୟୁନିକ୍ ଲାଗବା, ବହୁତ ସୁନ୍ଦର କଲରଟେ। ତାର ଧଡ଼ି ବି ଦେଖୁନ୍, ପୁରା ନୂଆ କଲରରେ ଦେଇଛେ ଧଡ଼ିଟା, ବ୍ଲାକିଶଟା ବି ତାର ୱାର୍କ ଅଛେ। ଏବେ ବହୁତ ଲୋକ ବ୍ଲାକିଶ ୱାର୍କ ବାଲା ଖୋଜୁଛନ୍, ବ୍ଲାକିଶ ୱାର୍କ ସାଙ୍ଗେ ଆପଣଙ୍କୁ ପାଟଟା ମିଳିଯିବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ହେଇଛେ ଦେଖୁନ୍, ମସ୍ତ ପୁରା। କାମ ବି ବଢିଆ ହେଇଛେ, ତା ଡିଜାଇନ ବି ବଢିଆ ରହିଛେ, ଯେନ୍ଟା କି ଆପଣଙ୍କୁ ବ୍ଲାଉଜ ପିସ୍ ବି ୱାର୍କରେ ମିଳିଯିବା। ଏନ୍ତା ଆଉ ଗୁଟେ ବି ବଢିଆ ସୁନ୍ଦର କଲରଟେ ଅଛେ। ଦେଖୁନ୍, ଏଇ ବଢିଆ ଲାଗବା ଦେଖୁନ୍, ଯେନ୍ଟା କି ଚଉଡ଼ା ଧଡ଼ି ଉପରେ ଅଛେ ଆଉ କପର ସଲଫେଟ ରେ ଅଛେ। ଦେଖୁନ୍, କପର ସଲଫେଟ ରେ ରାନୀ କଲର ର ତାର କଲର ଅଛେ। ଆଁଚଲଟା ରାନୀ କଲର ରେ ପଲେଇ ଆସବା, ଆଉ ତାର ବଡିଟା ଆମର କପର ସଲଫେଟ ରେ ୱିଥ ଆମର ଚଉଡ଼ା ବର୍ଡର ରେ ରାନୀ କଲର ର ତାର ଡିଜାଇନଟା ପଲେଇ ଆସବା। ଦେଖୁନ୍, ଚଉଡ଼ା ବର୍ଡର ରେ ବହୁତ ଲୋକର ଡିମାଣ୍ଡ ଚାଲିଛେ। ବ୍ଲାଉଜ ପିସ୍ ଟା ତାର ପ୍ଲେନ ରହେବା, ଆଉ ତାର ବଡିଟା ବି ବହୁତ ହି ସୁନ୍ଦର ଲାଗବା, ବହୁତ ହି ବଢିଆ ଲାଗବା। ଦେଖୁନ୍, ନା କାମ ହେଇଛେ ଦେଖୁନ୍, ବହୁତ ସୁନ୍ଦର କାମ ସାଙ୍ଗେ ଶାଢୀଟା ବନିଛେ ପୁରା। ଦେଖୁନ୍ କେନ୍ତା କାମ ହେଇଛେ, ବହୁତ ହି ବଢିଆ ଲାଗବା ପୁରା, ମସ୍ତ କାମ ସାଙ୍ଗେ ବନିଛେ ଶାଢୀଟା। ଏଟା ଦେଖମା ରୟାଲ ବ୍ଲୁ କଲର ଉପରେ ଆମର ବହୁତ ସୁନ୍ଦର କଲେକ୍ସନ ଟେ, ବହୁତ ବଢିଆ କଲେକ୍ସନ ଟେ। ଦେଖୁନ୍ କେନ୍ତା କଲର ଧଡ଼ିର ମସ୍ତ ଲାଗବା ପୁରା। ଦେଖୁନ୍ କେନ୍ତା ଲାଗୁଛେ। ବ୍ଲୁ ଉପରେ ପୁରା ନୂଆ ୟୁନିକ୍ କଲର ର ତାର ବର୍ଡର ଟେ ଦେଇଛେ, ଯେନ୍ଟା କି ପାଟକେ ପୁରା ବହୁତ ସୁନ୍ଦର ବଢିଆ ବନେଇଛେ। ଦେଖୁନ୍ ଆଁଚଲଟା ଦେଖୁନ୍, ବହୁତ ସୁନ୍ଦର ଆଁଚଲଟେ ଆସିଯିବା। ଆଉ ତାର ବଡି ବି ବହୁତ ସୁନ୍ଦର ବଡିଟେ ଦେବା। ଦେଖୁନ୍ କେନ୍ତା ଲାଗୁଛେ ବଡିଟା, ଦେଖୁନ୍ କେତେ ସୁନ୍ଦର, କେତେ ବଢିଆ ଲାଗବା। ପୁରା ଜବରଦସ୍ତ ବଡି କାମ ସାଙ୍ଗେ ଦେବା ଶାଢୀଟା, ଆଉ ତାର ବଡି ବି ବହୁତ ହି ବଢିଆ ଲାଗବା। ଦେଖୁନ୍, ମୁର୍ସାରୁ ସେ ମୁର୍ସା ଦେଖମା, ସବୁଆଡେ ସମାନ ରହେବା, ଡିଜାଇନଟା ସେମ୍ ରହେବା। ଦେଖୁନ୍, ତାର କାମ ବି ବହୁତ ହି ସୁନ୍ଦର ରହେବା। ଦେଖୁନ୍, ବଢିଆ ବଢିଆ ୟୁନିକ୍ ୟୁନିକ୍ ପିସ୍ ସାଙ୍ଗେ ଆସିଯାଇଛେ ଶାଢୀ ମାନେ। ଏ ଗୁଟେ ଲକ୍ଷ୍ମୀ ପାଦୁକା ଉପରେ ଅଛେ, ଦେଖୁନ୍ ଡିଜାଇନଟା। ନାକି ଲକ୍ଷ୍ମୀ ପାଦ ଉପରେ ଡିଜାଇନଟା ବନିଛେ। ଏ ବହୁତ ବଢିଆ ଲାଗବା। ଲକ୍ଷ୍ମୀ ପାଦର ଚିହ୍ନଟା ଅଛେ, ଗୋଲ୍ଡେନ କଫିର ତାର ବର୍ଡରଟା ପଲେଇ ଆସବା। ଦେଖୁନ୍, ମସ୍ତ ଲାଗବା ପୁରା। କଫିରେ ଗୋଲ୍ଡେନ କଲର ର କାମ ହେଇଯାଇଛେ ବୋଲିକରି ବହୁତ ସୁନ୍ଦର ଲାଗୁଛେ। ଯେନ୍ଟା କି ଲକ୍ଷ୍ମୀ ପାଦୁକା ଆମର ଲକ୍ଷ୍ମୀ ପାଦ ଚିହ୍ନ ଉପରେ ଡିଜାଇନଟା ବନିଛେ, ଲକ୍ଷ୍ମୀ ପାଦ ଥିମ୍ ଉପରେ ବନିଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ଆପଣ ମାନେ ଯେନେ ଥିଲେ ବି ଆପଣ ଅନଲାଇନ ଅର୍ଡର କରି ପାରବେ ପାଟଟା, ଆପଣଙ୍କୁ ଅନଲାଇନରେ ମିଳିଯିବା। 5ରୁ 6 ଦିନ, ବାହାରେ ଯଦି କହୁଛନ୍, 5ରୁ 6 ଦିନ ଭିତରେ ମିଳିଯିବା ଆପଣଙ୍କୁ। ଯଦି ଓଡ଼ିଶା ଭିତରେ ଅଛନ୍ ବେଲେ ଆପଣଙ୍କୁ 3ରୁ 4 ଦିନ ଭିତରେ ମିଳିଯିବା ପାଟଟା। ଦେଖୁନ୍, ଲକ୍ଷ୍ମୀ ପାଦରେ ଅଛେ, ଗୋଲ୍ଡେନ କଲର ର କାମ ସାଙ୍ଗେ ଡିଜାଇନଟା ବନିଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ତାର କଫି କଲର ର ତାର ଆଁଚଲଟା ବି ରହିଛେ। ଆଉ ଗୁଟେ ବଢିଆ ସୁନ୍ଦର କଲରଟେ ଅଛେ, ଦେଖୁନ୍, ରୟାଲ ବ୍ଲୁ ରେ ଅଛେ। ଏଇ ସେ ବ୍ଲାଉଜ ପିସ୍ ୱାର୍କ ବାଲା ଆସିଯିବା ଏଇଟା, ଯେନ୍ଟା କି ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ବଢ଼ିଆ ସୁନ୍ଦର ଲାଗବା। ତାର ବ୍ଲାଉଜ ପିସ୍‌ଟା ପ୍ରିଣ୍ଟେଡ୍ ରେ ଆସିଯିବା, ତାର ବଡିଟା ବି ବହୁତ ସୁନ୍ଦର ରେ ଆସିଯିବା। ଦେଖୁନ୍, ବ୍ଲାଉଜ ପିସ୍ ପ୍ରିଣ୍ଟେଡ୍ ରେ ଅଛେ, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା, ଯେଟା କି ପୁରା ଗର୍ଜିୟସ୍ କାମ ଆସିଯିବା। ବଢ଼ିଆ ସୁନ୍ଦର କାମ ସାଙ୍ଗେ ଆସିଯିବା। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଆସିଯିବା ଶାଢ଼ୀଟା। ତ ଗୋଟେ ଦେଖୁନ୍, ଏଇ ବହୁତ ବଢ଼ିଆ ଲାଗବା ଡିଜାଇନଟା। ଏଟା ବି ହାଫ ଟିସୁରେ ହିଁ ଅଛେ। ଦେଖୁନ୍। ଆଁଚଲଟା ଗୋଲ୍ଡେନ କଲର ରେ ଆସିଯିବା, ବଢ଼ିଆ ଲାଗବା କଲରଟା, ଆଉ ତାର ଡିଜାଇନ ବି ବହୁତ ହି ସୁନ୍ଦର ଲାଗବା। ଦେଖୁନ୍। ବହୁତ ବଢ଼ିଆ କଲର କାମ ସାଙ୍ଗେ ଆସିଯିବା। ରେଟଟା ପୁରା ଚିପ୍ ରୁ ଚିପ୍ ରେଟ ଲାଗବା, ହୋଲସେଲ ପ୍ରାଇସ୍ ଲାଗବା, ମାର୍କେଟ ରୁ ବି ବହୁତ କମ ପ୍ରାଇସ୍ ରେ ଆପଣଙ୍କୁ ମିଳିଯିବା। ଦେଖୁନ୍, ତାର କାମ ମାନେ ଦେଖୁନ୍, ତାର ଡିଜାଇନ ମାନେ ଦେଖୁନ୍, ଯେନ୍ଟା କି ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଆସିଛେ। ବହୁତ ବଢ଼ିଆ ଲାଗବା ଡିଜାଇନ ବି, ତାର କାମ ବି ବହୁତ ହି ସୁନ୍ଦର ଲାଗବା। ଏ ଆଉ ଗୁଟେ ବ୍ଲୁ ଉପରେ ଦେଖମା, ଦେଖୁନ୍, ଏ ବଢ଼ିଆ ଲାଗବା। ଆକ୍ଚୁଆଲି ହାଫ ଟିସୁ ଉପରେ ହିଁ ଭିଡିଓ ବନାମା, ଯେନ୍ଟା କି ବହୁତ ଲୋକ ଡିମାଣ୍ଡ ଥିଲା ହାଫ ଟିସୁ ଉପରେ ଭିଡିଓ ବନାବାଲେ, ତ ହାଫ ଟିସୁ ଉପରେ ହିଁ ଆଜି ସେପାରେଟ ଭିଡିଓଟେ ବନିଛି। ଆଜି କିଛି ହାଫ ଟିସୁ ଉପରେ ହିଁ ଭିଡିଓ ଦେଖମା। ଦେଖୁନ୍, ପୁରା ଏଇଟା ବି ଜବରଦସ୍ତ ଆସିଛେ। ଦେଖୁନ୍, କାମ ବି ତାର ଜବରଦସ୍ତ ରହବା, ଯେନ୍ଟା କି ରୟାଲ ବ୍ଲୁ ରେ ଆମର ଗୁଟେ ନୂଆ ଟାଇପ ର ଗ୍ରୀନ କଲର ର ହେଇଛେ କାମ। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀଟା। ଦେଖୁନ୍, କେତେ ସୁନ୍ଦର, କେତେ ବଢ଼ିଆ କାମ ସାଙ୍ଗେ ହେଇଛେ ଶାଢ଼ୀଟା। ଏଇ ବହୁତ ଜବରଦସ୍ତ କାମ ହେବା। କାମ ବଢ଼ିଆ ଲାଗ୍ବା, ଡିଜାଇନ ଭଲ ଲାଗ୍ବା, ତାର କଲର ବି ମସ୍ତ ପୁରା ବନିଛେ। ହେନ୍ତା ଗୁଟେ ଲାଇଟ କଲର ଉପରେ ଅଛେ ଏବେ। ଦେଖୁନ୍, ଯେନ୍ଟା କି ଏ ବଢ଼ିଆ ଲାଗ୍ବା କଲରଟା। ଆଁଚଲଟା ବି ବଢ଼ିଆ ବନିଛେ, ପୁରା ପର୍ପଲ କଲର ରେ ଅଛେ ଆଁଚଲଟା। ବଡିଟା ଦେଖୁନ୍, କେତେ ସୁନ୍ଦର ଡିଜାଇନ ରେ ବନିଛେ। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା। ଆଜି ନୂଆ କଲେକ୍ସନ ଆସିଯାଇଛେ, ଦେଖୁନ୍, ପାଟର ଆମର ସବୁ ହେଲା, ହାଫ ଟିସୁ ଉପରେ ହିଁ ଆଜି ଦେଖା ହେଇଛେ। ନେକ୍ସଟ ଭିଡିଓରେ କାଣା ଦେଖାମା ଯେ ଆପଣ କମେଣ୍ଟ ରେ ଜନାବେ, ସେଟା ହିଁ ଦେଖାମା। ପିଓର ପାଟ ଚାହୁଁଛନ୍ କି କଟନ ଶାଢ଼ୀ ଚାହୁଁଛନ୍ କି କାଣା ଚାହୁଁଛନ୍ ଯେ ଆପଣ ମାନେ କମେଣ୍ଟ କରବେ, କମେଣ୍ଟ ରେ ହିଁ ଦେଖାମା। ଦେଖୁନ୍, କଲରଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା। ହେନ୍ତା ଆଉ ଗୁଟେ ବହୁତ ସୁନ୍ଦର କଲରଟେ ଅଛି, ଯେନ୍ଟା କି ମେହେନ୍ଦି ଉପରେ ହିଁ ଅଛି। ମେହେନ୍ଦି ଉପରେ ହିଁ ବନିଛେ ଶାଢ଼ୀଟା। ଆଁଚଲଟା ଏଇଟା ଆସିଯିବା, ପୁରା ବଢ଼ିଆ ମସ୍ତ ହେଇଛେ, ଯେନ୍ଟା କି ମାଛ ବର୍ଡର ସାଙ୍ଗେ ଆସିଛେ। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା କଲରଟା। ଦେଖୁନ୍, ମସ୍ତ ପୁରା ବନିଛେ, ମାଛ ବର୍ଡର ସାଙ୍ଗେ ଆସିଛେ କଲରଟା। ତ ସେଥିର୍ ଲାଗି ଆହୁରି ଟିକେ ଲୁକ୍ ଟା ଟିକେ ବଢ଼ି ଯିବା ଏଇ ଶାଢ଼ୀର, କାଏଁ କି ତାର ଡିଜାଇନ ବି ପୁରା ନୂଆ ଟାଇପ ର ଡିଜାଇନ ଦେଇଛେ, ଆଉ ତାର ବଡିଟା, ତାର ବର୍ଡରଟା ମାଛର ବର୍ଡରଟା ଦେଇଛେ। ଦେଖୁନ୍। ଦେଖୁନ୍, ମାଛର ବର୍ଡର ସାଙ୍ଗେ ଆସିଯିବା। ଯେନ୍ଟା କି ବହୁତ ୟୁନିକ୍ ୟୁନିକ୍ ପ୍ୟାଟର୍ନ ହେ। ଗୋଟେ ଦେଖମା, ଏଇ ବଢ଼ିଆ ଲାଗ୍ବା। ଦେଖୁନ୍, ଏଟା କଲର ଦେଖୁନ୍, ପୁରା ଫୁଲ୍ ଟିସୁ ଲେଖେ ଚମକୁଥିବା କଲର। ଦେଖୁନ୍, ଫୁଲ୍ ଟିସୁ କେନ୍ତା ଚମକିସି କି ହେନ୍ତା ଚମକିଯିବା ହେଲା। ଆପଣ ଆପଣମାନେ ପିନ୍ଧିବେ ବେଲେ ଏଇଟା ଲୁକ୍ ଦେଖିଲେ ଯାକି ଜାନି ପାରବେ କି ଏଇଟା ଫୁଲ୍ ଟିସୁ, ଏଇ ହାଫ୍ ଟିସୁ ବୋଲିକିନା। ଯଦି ପିନ୍ଧିଥିବେ ବେଲେ ଏନ୍ତା ସାଇନିଂ ଦେବା କି ଆପଣଙ୍କୁ ପୁରା ଫୁଲ୍ ଟିସୁର ଫିଲ୍ ଆସବା, ତାର ମାନେ ଫୁଲ୍ ଟିସୁର ଫିଲ୍ ଲେଖା ଆସବା। ଡିଜାଇନଟା ବି ବହୁତ ବେଷ୍ଟ ବନିଛେ ଆଉ କାମ ବି ତାର ବଢିଆ କାମ ହେଇଛେ। ଦେଖୁନ୍, ଆଁଚଲଟା ବି ବହୁତ ସୁପର ବନିଛେ ପୁରା। ଦେଖୁନ୍, ବ୍ଲାଉଜ ପିସ୍‌ଟା ବି ତାର ପ୍ରିଣ୍ଟେଡ ରେ ଆସିଛେ। ଦେଖୁନ୍, ପ୍ରିଣ୍ଟ ବ୍ଲାଉଜ ପିସ୍ ବହୁତ ଲୋକକେ ଦରକାର, ତ ପ୍ରିଣ୍ଟେଡ ବ୍ଲାଉଜ ପିସ୍ ବନିଛେ। ତ ବ୍ଲାଉଜ ପିସ୍‌ଟା ଆସିଯିବା, ଆଉ ଏଇଟା ତାର ଟୋଟାଲ ଅଲ୍ ବଡିଟା ଆସିଯିବା, ଯେନ୍ଟା କି ଗୋଲ୍ଡେନ ରେଡ୍ କଲର ରେ ଇଏ ବନିଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ଏବେ ଦେଖୁନ୍, କୋଣାର୍କ ଚକ୍ର ଉପରେ ପର୍ପଲ କଲର, ଲାଇଟ କଲର ଆମର କାମରେ ବନିଛେ। ଦେଖୁନ୍, ମସ୍ତ ଲାଗବା ପୁରା। ଦେଖୁନ୍, ଡିଜାଇନଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ହେଇଛେ, ପୁରା ମାନବାକେ ପଡବା ଡିଜାଇନଟା। ସୁପର ଡୁପର ଡିଜାଇନଟେ, ବିହାର ଲାଗି ପୁରା ମସ୍ତ କଲରଟେ ହେଇଛେ। ବହୁତ ଲୋକ ଆମର ଦୁକାନ ଜାନି ନାଇଁ ପାରବା, କେନ ଅଛେ, କାଣା ଅଛେ ବେଲେ। ଆମର ଦୁକାନଟା ଅଛେ ବଲାଙ୍ଗୀର ଠିକାଦାର ପଡା ଛକରେ, ଯେନ୍ଟା କି SBI ATM ଅଛେ ତଲେ, ଉପରେ ଆପଣଙ୍କୁ ଦୁକାନଟା ପଡିଯିବା। ଦେଖୁନ୍, ଉପରେ ଦୁକାନଟା ପଡିଯିବା ଆପଣଙ୍କୁ। ଏତାର ଆଁଚଲଟା ଆସିଯିବା, ଟୋଟାଲ ବଡିଟା ଆସିଯିବା। ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ପୁରା ବଢିଆ କାମ ସାଙ୍ଗେ ହେଇଛେ ଶାଢୀଟା। ଆଉ ଗୁଟେ ଦେଖୁନ୍, ଆନିମଲ୍ସ ପ୍ୟାଟର୍ନରେ ଗୁଟେ ବଢିଆ କଲରଟେ, ଯେନ୍ଟା କି ଆପଣ ମାନେ ପିନ୍ଧିଲେ ପୁରା ଖୁଶ ହେଇଯିବେ, ହେନ୍ତା କଲର। ରାନୀ ଆଉ ରେଡ୍ କଲରରେ ମିକ୍ସରେ କଲରଟା ବନିଛେ, ଯେନ୍ଟା କି ଆମକୁ ପୁରା ନୂଆ ଟାଇପର କଲର ଲାଗବା ପିନ୍ଧଲା ପରେ। ଆପଣ ନେଚୁରାଲ ଦେଖୁଛନ୍ ଯେନ୍ତା, ସରି, ଭିଡିଓରେ ଦେଖୁଛନ୍ ଯେନ୍ତା ଲାଗୁଛେ, ନେଚୁରାଲ ଦେଖିବେ ତ ଆପଣଙ୍କୁ କଲରର ସାଇନିଂଟା ଆହୁରି ବେଶୀ ବଢିଯିବା। କାହିଁକି ମୋବାଇଲରେ ତାର ସାଇନିଂଟା ବହୁତ କମ ଜଣା ପଡସି। ଯଦି ଆପଣ ନେଚୁରାଲ ଦେଖିବେ ବେଲେ ଶାଢୀଟା ପୁରା ବହୁତ ହି ସୁନ୍ଦର, ବହୁତ ହି ବଢିଆ ଲାଗବା। ସବୁ ଶାଢୀ, ଇ ଶାଢୀ ନିସେ ସବୁ ଶାଢୀ ବହୁତ ବଢିଆ ଲାଗବା। ତ ଆପଣ ମାନେ ଯଦି ନେଚୁରାଲ ଦେଖିକି ନେବେ ତ ବହୁତ ବଢିଆ ହେ। ଯଦି ବେଶୀ ଦୂରେ ଅଛନ୍ ବେଲେ ଆପଣ ଅନଲାଇନ ବି ମଗେଇ ପାରବେ। ବାକି ତାର ସାଇନିଂଟା ଆପଣ ନେଚୁରାଲରେ ବହୁତ ହି ବଢିଆ ସାଇନିଂ ଦେବା, ଯେନ୍ଟା କି ଆପଣ ଏକ୍ସପେକ୍ଟ ବି କରି ନାଇଁ ପାରୁଥିବେ ଏତେ ଭଲ ଲାଗବା ବୋଲିକିନା। ଏନ୍ତା ହିଁ ଡିଜାଇନଟା, ସାଇନିଂଟା ତାର ମାନେ ଦେବା। ହେଲା, ଦେଖୁନ୍ କେନ୍ତା କାମ ହେଇଛେ ଯେ, ଗୋଲ୍ଡେନ କଲର ତାର ବର୍ଡର ସାଙ୍ଗେ ଗୋଲ୍ଡେନ କଲର ତାର, କଫି କଲର ତାର ଆଁଚଲ ହେଇଛେ, ଯେନ୍ଟା କି ଆମର ଗୋଲ୍ଡେନ କଲର କାମ ହେଇଛେ ୱିଥ ଆମର ରାନୀ କଲର କାମ ହେଇଛେ। ଯେହେତୁ ରାନୀ କଲର ଆଉ ରେଡ କଲର ମିକ୍ସ ବନିଛେ, ସେଥିର୍ ଲାଗି ଦୁହି କଲର ମିକ୍ସରେ ଶାଢୀଟା ବନିଛେ। ଏବେ ଆଉ ଗୁଟେ ଦେଖମା, କଫି କଲର ଉପରେ ଅଛେ। ଦେଖୁନ୍, ବଢିଆ ଲାଗବା, କଫି କଲରରେ ଅଛେ, ଯେନ୍ଟା କି ରାନୀ କଲର ଅଛେ, ଯେନ୍ଟା କି ବହୁତ ଲୋକର ଫେଭରାଇଟ କଲର କଫି କଲର। ହେଲା, ଦେଖୁନ୍, ଏଟା ତାର ଆସିଯିବା ଆଁଚଲଟା, ଆଉ ଏଟା ଆସିଯିବା ତାର ଟୋଟାଲ ଅଲ୍ ବଡିଟା ଆସିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ସବୁ ମିଶେଇ କରି ଦେଖିଲେ ମଜା ନାଇଁ। ଗୁଟେ ଗୁଟେ ସେପାରେଟ ଆମେ ଭିଡିଓ ବନାମା ବେଲେ ଆପଣ ମାନେ ଯେନ୍ଟା ବି ଆପଣଙ୍କୁ ନିଡ୍ ଦରକାର ଅଛେ, ଆପଣ ସେ ଭିଡିଓ ଦେଖିକିନା ଆପଣ ତାର ସ୍କ୍ରିନଶଟ ନେଇକିନା ଆମକେ ଆପଣ ଦେଇପାରିବେ। ତ ଆମେ ଯଦି ମିକ୍ସ ବନେଇଦେମା, ପିଓର ପାଟ, କଟନ ପାଟ, ସମ୍ବଲପୁରୀ ଶାଢୀ, ତ ଆପଣ ମାନେ ସେ ତା ଉପରେ କନଫ୍ୟୁଜ ପଡିଯିବେ ଆପଣ। ତ ସେଥିର୍ଲାଗି ସେପାରେଟ ହିଁ ଆମେ ଏବେ ହାଫ ଟିସୁ ଉପରେ ହିଁ କଲର ଏଇଟା ବନା ହେଇଛେ। ଏବେ ଆଉ ଗୁଟେ ଦେଖୁନ୍, ଏ ବହୁତ ସୁନ୍ଦର ଲାଗବା, ଯେନ୍ଟା କି ବହୁତ ବଢିଆ ଡିମାଣ୍ଡ କଲରଟିଏ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା କଲରଟା। ଆଁଚଲଟା ବି ବଢିଆ ଲାଗବା, ଆଉ ତାର ଡିଜାଇନ ବି ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଯେନ୍ଟା କି ଆପଣଙ୍କୁ ଏଇଟା ବି ବ୍ଲାଉଜ ପିସ୍ ୱାର୍କରେ ଆସିଯିବା। ବ୍ଲାଉଜ ପିସ୍ ୱାର୍କ ବାଲା ଆପଣଙ୍କୁ ବହୁତ ଦରକାର, ତ ଆପଣ ମାନଙ୍କର ଲାଗି ହେଥିର୍ ଲାଗି ଖ୍ୱାଇଶ ପୁରା କରବାର ଲାଗି ବ୍ଲାଉଜ ପିସ୍ ୱାର୍କ ବାଲା ହିଁ ଶାଢୀ ମାନେ ଆଜି ପାଟଟା ମାନେ ହିଁ ଦେଖିଛୁଁ। ଦେଖୁନ୍, ତ ବ୍ଲାଉଜ ପିସ୍‌ଟା ୱାର୍କରେ ଆସିଯିବା। ଗୋଟେ ପିଚ୍ କଲରରେ ଅଛି, ଦେଖୁନ୍, ଗ୍ରୀନ କଲରରେ ବର୍ଡର, ବହୁତ ଲୋକର ବଢିଆ କଲରଟେ। କେନ୍ତା ଲାଗୁଛେ ଦେଖୁନ୍, ପିଙ୍କ କଲରରେ ଅଛି ଡିଜାଇନଟା, ଏଟା ବି ବଢିଆ ଲାଗବା, ବ୍ରାଇଡାଲ କଲର ଏଟା ବି। ଏଟା ବି ବ୍ଲାଉଜ ପିସ୍‌ଟା ପ୍ଲେନ୍ ଆସବା, ବାକି ଡିଜାଇନଟା ବହୁତ ବେଷ୍ଟ ଲାଗବା, ବହୁତ ବଢିଆ ଲାଗବା। ଦେଖୁନ୍, ଗ୍ରୀନ କଲରର। ଆପଣ କହୁଛେଁ ସେଥିର୍ ଲାଗି, ଆପଣ ନ୍ୟାଚୁରାଲ ଦେଖିବେ ତ ଆହୁରି ବଢିଆ ଆପଣଙ୍କୁ ଶାଢ଼ୀଟା ଲାଗବା, ପାଟଟା ଲାଗବା। ଦେଖୁନ୍, ବହୁତ ସୁନ୍ଦର ଲାଗବା ପାଟଟା। ଆପଣମାନଙ୍କୁ ଯେନ୍ ପାଟ ବି ଭଲ୍ ଲାଗୁଛେ, ଆପଣ ସ୍କ୍ରିନଶଟ ଆନିକିନା ଆସୁନ୍, ଆମେ ଆପଣଙ୍କୁ ସେ ପାଟଟା ଦେଖାମୁ। ଯଦି ଆପଣମାନେ କନଫ୍ୟୁଜନରେ ପଡୁଛନ୍ କେନ୍ ପାଟ କାଣା ବୋଲିକିନା, ଆପଣ ସ୍କ୍ରିନଶଟ ଆନିକିନା ଆସିଥୁନ୍। ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଦେଖୁନ୍ ପାଟଟା। ଗ୍ରୀନ କଲରର ବର୍ଡର ସାଙ୍ଗେ ଗ୍ରୀନ କଲରର ଆଞ୍ଚଲଟା ବି ଆସିଯିବା। ଏନ୍ତା ଆଉ ଗୁଟେ ବି ଅଛେ ଦେଖୁନ୍, ସେଇ ଡିଜାଇନ ଉପରେ ହିଁ ଅଛେ। କଲର ଖାଲି ନୂଆ ନୂଆ, ଡିଜାଇନଟା ସେମ୍ ହେ, ଖାଲି କଲର ଚେଞ୍ଜ ହେଇଯାଇଛେ, ସରି, ଡିଜାଇନ ବି ତାର ଚେଞ୍ଜ ହେଇଛେ। ଏଟା ହାତୀ ଡିଜାଇନ ଉପରେ ଅଛେ, ଆଉ ସେଟା ଗୁଟେ ଅଲଗା ଡିଜାଇନ ଥିଲା। ଦେଖୁନ୍, ବ୍ଲୁ କଲରର ଆଞ୍ଚଲ ଆସିଯିବା, ବ୍ଲୁ କଲରର ବର୍ଡର ଆସିଯିବା, ତାର ବ୍ଲୁ କଲରର ତାର ଧଡ଼ି ବି ଆସିଯିବା। ଦେଖୁନ୍, ବଢିଆ ଲାଗବା, ସୁନ୍ଦର ଲାଗବା। ଦେଖୁନ୍, କେନ୍ତା କାମ ହେଇଛେ, ପୁରା ବେଷ୍ଟ ଲାଗବା କଲରଟା। ବହୁତ ସୁନ୍ଦର ଲାଗବା, ଯେ କେହି ପିନ୍ଧଲେ ବି ଭଲ୍ ଲାଗବା। ବେଶୀ କରି ବ୍ରାଇଡାଲ ମାନେ ପିନ୍ଧଲେ ଏଇ କଲର ମାନେ ବେଶୀ ଭଲ୍ ମାନସି। ତ ବ୍ରାଇଡାଲ ମାନଙ୍କର ଲାଗି ବହୁତ ସୁନ୍ଦର ଲାଗବା। ନା, ଆଉ ଗୁଟେ ଅଛେ ଦେଖୁନ୍, ବଢିଆ ଲାଗବା। ଗ୍ରୀନ କଲର ବର୍ଡର ସାଙ୍ଗେ ଆସିଯିବା। ବ୍ଲୁ କଲର ବେଶୀ ବର୍ଡର ଦେସି, ଏବେ ନୂଆ କରି ଗ୍ରୀନ କଲର ବର୍ଡରଟା ଦେଇଛେ ଦେଖୁନ୍, ପୁରା ମସ୍ତ ସାଇନିଂ ସାଙ୍ଗେ ଆସିଯିବା। ଗ୍ରୀନ କଲର ଆଞ୍ଚଲ ସାଙ୍ଗେ ଆମର ଗ୍ରୀନ କଲରର ତାର ବର୍ଡର ବି ଆସିଯିବା ଦେଖୁନ୍। ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଦେଖୁନ୍, ଗ୍ରୀନ କଲରର ବର୍ଡର ସାଙ୍ଗେ ଆସିଯିବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ରହିଛେ। ଗ୍ରୀନ କଲର ଆଞ୍ଚଲ ସାଙ୍ଗେ ଆମର ଗ୍ରୀନ କଲରର ବ୍ଲାଉଜ ପିସ୍‌ଟା ବି ଆସିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ବହୁତ ୟୁନିକ୍ ଲାଗବା। ଇଏ ଗୁଟେ ଦେଖୁନ୍, ବହୁତ ସୁନ୍ଦର କଲରଟେ ଏଟା ବି, ନୂଆଟା କପର ସଲଫେଟ କଲର ଉପରେ ଅଛେ ଡିଜାଇନଟା। ଦେଖୁନ୍, ବଢିଆ ଲାଗବା, ସୁନ୍ଦର ଲାଗବା। ଦେଖୁନ୍, ଆଞ୍ଚଲଟା ଦେଖୁନ୍, କେତେ ଜବରଦସ୍ତ ବନିଛେ, ପୁରା ଖୁଶ ହେଇଯିବେ ଶାଢ଼ୀଟା, ଆଞ୍ଚଲଟା, ତାର ବଡିଟା ବି ବହୁତ ସୁନ୍ଦର ହେଇଛେ। ଦେଖୁନ୍, ଏ ବ୍ଲାଉଜ ପିସ୍‌ଟା ବି ତାର ପ୍ରିଣ୍ଟରେ ଆସିଯିବା। ବହୁତ ଲୋକ demand print blouse piece, print blouse ପିସ୍‌ରେ ଆସିଯିବା। ଦେଖୁନ୍, କଲରଟା ବି ବଢିଆ ଲାଗବା, ତାର ଡିଜାଇନଟା ବି ବଢିଆ କାମ ଦେଇଛେ। ଦେଖୁନ୍। ଆମର୍ ଦୁକାନଟା ସବୁଦିନ ଖୁଲା ଅଛେ, ହେଲା, ଶନିବାର ଦିନ ବି ଆମର୍ ଦୁକାନଟା ଖୁଲା ରହୁଛେ। ବହୁତ ଲୋକ ଭାବୁଛନ୍ ଶନିବାର ଦିନ ବନ୍ଦ ବୋଲିକିନା ବହୁତ ଲୋକ ନାଇଁ ଆସବା, ତ ଆପଣଙ୍କୁ କନଫର୍ମ କରବା ଲାଗି ଆମେ ଶନିବାର ଦିନ ବି ଆମର୍ ଦୁକାନଟା ଖୁଲା ରହୁଛେ, ହେଥିଲାଗି ଆପଣଙ୍କୁ କହିଦଉଛୁଁ। ଦେଖୁନ୍, ଏଟା ତାର ବ୍ଲାଉଜ ପିସ୍‌ଟା। ପିଙ୍କ କଲର ତ ବହୁତ ଦେଖଲାନ, ତ ପିଙ୍କ କଲର ନାଇଁ, ଆଉ ଗୁଟେ ଦୁଇଟା କଲର ଦେଖମା, ଯେନ୍ଟା କି ବଢିଆ ଲାଗବା ଆପଣ ମାନଙ୍କୁ। ହେଲା, ପିଙ୍କ କଲର ବହୁତ ସାରା ଅଛେ, ତ ପିଙ୍କ କଲର ତ ବହୁତ ଦେଖିଦେଲାନ। ଏବେ ଦେଖୁନ୍, ଏଟା ଗୁଟେ ଡିଜାଇନଟେ ଦେଖୁନ୍, ଏଟା ବି ହାଫ ଟିସୁ ଏକା। ଆଞ୍ଚଲଟା ରେଡ କଲରରେ ଅଛେ, ଯେନ୍ଟା କି ହାତୀର ଆଞ୍ଚଲ ଦେଇଛେ। ମସ୍ତ ଲାଗବା ପୁରା। ବହୁତ ସୁନ୍ଦର କାମ ସାଙ୍ଗେ ଆସବା ଶାଢ଼ୀଟା, ଡିଜାଇନଟା ବି ବହୁତ ହି ବଢିଆ ଲାଗବା। ଆଉ ଗୋଟେ ଦେଖମା, ଆଉ ଦୁଇଟା ଦେଖମା ସ୍ପେସିଆଲ, ଯେନ୍ଟା କି ମେହେନ୍ଦି କଲର ଉପରେ ଅଛେ। ଦେଖୁନ୍, କେନ୍ତା ଲାଗୁଛେ କଲରଟା, ମେହେନ୍ଦି ରେଡ ରହବା ଡିଜାଇନଟା। ଏଇ ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା। ବହୁତ ଲୋକ ଖୋଜସନ୍ ଏନ୍ତା କଲର ଉପରେ, ରେଡ କଲର ଆଞ୍ଚଲ ରହବା, ତାର ଡିଜାଇନଟା ବି ବହୁତ ହି ସୁନ୍ଦର ରହବା, ବହୁତ ବଢିଆ ରହବା। ମେହେନ୍ଦି କଲରରେ ଆମର ରେଡ କଲରର ବର୍ଡର ଆସିଯିବା। ଦେଖୁନ୍ କେନ୍ତା ଲାଗୁଛେ। ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଆଉ ଗୁଟେ ଡିଜାଇନ ଦେଖମା, ସେ ବହୁତ ସୁନ୍ଦର ଲାଗବା। ଦେଖୁନ୍, ପୁରା ବଢିଆ କଲରଟିଏ, ମାର୍ବଲସ କଲରଟିଏ, ଯେନ୍ଟା କି ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଅଛେ। ଆପଣ ନ୍ୟାଚୁରାଲ ଦେଖବେ ତ କଲର, ଅରିଜିନାଲ କଲର ତାର ଲୁକଟା ଜାନି ପାରବେ। କାହିଁକି ଭିଡିଓ ଫଟୋରେ ଅଲଗା ଅଲଗା ଟିକେ କଲରଟା ପଲେଇ ଆସସି, ତ ଆପଣ ମାନେ ପୁରା ରିଏଲିଟି ତାର ଜାନି ନାଇଁ ପାରନ୍। ତ ଆପଣ ମାନେ ଯଦି ଅରିଜିନାଲ ଦେଖବେ ବେଲେ ତାର କଲର ମାନେ ଜାନି ପାରବେ, କେନ୍ତା ଲାଗୁଛେ, କେନ୍ତା ଏ ବୋଲିକିନା ପାଟଟା। ଦେଖୁନ୍। ଲାଗୁଛେ ଦେଖୁନ୍ ପାଟଟା। ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ହେଇଛେ ପାଟଟା। ତ ଆଉ ଥରେ କହି ରଖୁଛେ, ଆମର ଦୁକାନଟା ବଲାଙ୍ଗୀର ଠିକାଦାରପଡା ଛକରେ ଅଛେ, ଯେନ୍ଟା କି SBI ATM ଉପରେ ଅଛେ। ଦୁକାନଟା ଆମର ଠିକାଦାରପଡା ଛକରେ ହିଁ ଅଛେ। ତ ଆଜିର୍ ଲାଗି ଏତ୍କି ଥାଉ, ନେକ୍ସଟ ଭିଡିଓରେ କିଛି ନୂଆ ଭିଡିଓ ଆନିକରି ଆସୁ। ନମସ୍କାର।